ମେନ୍ ରୋଡ୍ ଆଏ। ଇଟା ସୁନ୍ଦରଗଡ଼ ପାଖ ଆଏସି, ଇଟା ଦଣ୍ଡିପାଣି ରାସ୍ତା। ଇଟା ଦୁର୍ଗା ମନ୍ଦିର ଅଛେ ଆମର କତରାଥି, ଚଣ୍ଡୀ ପାହାଡ଼, କତରାଥି ଇଟା ମନ୍ଦିର ଆଏ, ଦେଖି ପକାତି। ଏ ମନ୍ଦିରଟା ଅଛେ ସାମ୍ନାଟା। ମନ୍ଦିର ଦେଖି। 33 କୋଟି ଦେବତା ବାବା ଦେଖ, 33 କୋଟି ଦେବତା ପୂଜା ପାଏସନ୍। ଦେବତା ପୂଜା ପାଏସନ୍। ସେ ଦେବତା ବୋଲିକିରି ଯେତ୍କି ଦେବତା ଅଛନ୍, ସବୁ ଦେବତା ମାନେ ପୁରା ଶାନ୍ତି ହେସନ୍। ଆମର ପୂଜାରୀ ବାବା ଦିନେ ପୂଜା କରସନ୍ ମନ୍ଦିର ନେ। ପୂଜାରୀ। ଇଟା ଆମର ମେନ୍ ବାରଟା ମଙ୍ଗଳବାର ଆଉ ଶନିବାର ଦିନ ପୂଜା ପାଏସନ୍ ମେନ୍ ବାରଟା। ଏକେ ସବୁବେଲେ ଖୁଲା ରହେସି, ସବୁଦିନ ଆସିପାର। ଟିକେ ଭଲ୍ ନି ଥାଇ, ହେଥିଲାଗି ଭିଡ଼ିଓ ବନେଇ ନି ପାରୁଥିଲି। ଚଲ ଆଜକା ଦେଖାମା, ଆମର ଚନ୍ଦଲି ପାହାଡ଼ ଆଇଛୁଁ, ଚଲ ଆଜ୍ ଦେଖି ପକ ଚନ୍ଦଲି ପାହାଡ଼ ଗେଟ୍, ଚଲ ଦେଖାମା ଆଜକା। କେନ୍ତା ଅଛ? ଆଶା କରେ ସମସ୍ତେ ଭଲରେ ଥିବ। ଚାଲ ଆଜକା ବ୍ଲଗ୍ ଷ୍ଟାର୍ଟ କର୍ମା। ଆଜକା ଆଇଛୁଁ ଆମର ଚନ୍ଦଲି ପାହାଡ଼, ଚଲ ଦେଖାମା ଆଜକା ଚନ୍ଦଲି ପାହାଡ଼। ଦେଖି ପକାତି, ଚନ୍ଦଲି ପାହାଡ଼ ଦେଖାମା। ଚାଲ, ଆଜ୍ ବ୍ଲଗ୍ ରହେଲା ଚନ୍ଦଲି ପାହାଡ଼ ଉପରେ। ଗେଟ୍ ଲାଗିଛେ ଇଟା ଚନ୍ଦଲି ପାହାଡ଼ ଚଢ଼ବାର୍ ଲାଗି। ଚଲ ଚଢ଼ମା ଚନ୍ଦଲି ପାହାଡ଼କେ। ଦେଖି ପକାତି, ତା ରାସ୍ତା ଏନ୍ତା ବନୁଛେ। ତା ମେନ୍ ଗେଟ୍ ଦେଖି ପକ, ତା ରାସ୍ତା ଆହି। ଚଲ ଚଢ଼ମା ଚନ୍ଦଲି ପାହାଡ଼ ଉପରକେ, ଦେଖାମା ଯାଉଁ। ରାସ୍ତା ଏନ୍ତି ଅଛେ ଏନ୍ତା। ଇଟା ଆମର ପୂର୍ବ ପାଖ ରାସ୍ତା ଏ। ପାହାଡ଼ଟା ଦେଖ, ଗଜର ଲାଗିଛେ, ଦେଖି ପକାତି। ଏନ୍ତା ତ ଚଘୁଛୁଁ ଉପରକେ, ଦେଖି ପକ ପାହାଡ଼ କେନ୍ତା ଲାଗିଛେ, ଦେଖି ପକ। ଇଟା ଚନ୍ଦଲି ପାହାଡ଼, ଦେଖି ପକ। ଚଲ ଯିମା। ଏନ୍ତି ଅଛେ, ଦେଖି ପକ ପାହାଡ଼। ଚଘୁଛୁଁ ପୁରା, ଦେଖ। ଏନ୍ତା ଅଛେ ଇଟା ରାସ୍ତାଟା, ଏନ୍ତା ପଥର ବନିଆ ଏ। ଚନ୍ଦଲି ପାହାଡ଼ ପକ। ଚଲ, ଚଘି ସାରୁଁ ପାହାଡ଼କେ, ଦେଖାମା। ପାହାଡ଼ ଏଟା ଏନ୍ତା ଅଛେ ଉପରେ ପଥର ଇଟା ଦେଖ, ଚନ୍ଦଲି ପାହାଡ଼ ଇଟା। ଇଟା ଗୁଟେ ଏନ୍ତା ଜାଗା ଅଛେ, ଇଠାନେ ବି ଏନ୍ତା ପଥର ଅଛେ। ଫିର୍ ଆଗଦି ବି ଅଛେ, ଚଲ ଆଗଦି ଦେଖାମା। ଚଘି ସାରଲୁ ଗୁଟେ ପାହାଡ଼, ଏକାନି ଚଲ ଆଗକେ ଫିର୍ ଯାଉଁ। ଦେଖି ପକ। ଏଟା ଆମର ଚନ୍ଦଲି ପାହାଡ଼କେ ଦେଖି ପକ। ପାହାଡ଼ ଉପରେ ପାହାଡ଼ ଏ, ସବୁ ଡିଜାଇନ ଦେଖ, ପାହାଡ଼ ଲାଗିଛେ। ଦେଖି ପକ। ଦେଖ, ସବୁ ଦି ଏନ୍ତା ଅଛେ। ଖାଲି ପାହାଡ଼। ଆମର ଚନ୍ଦଲି ପାହାଡ଼ କୁହାଯାଏସି। ଚନ୍ଦଲି ପାହାଡ଼ ହେନ ମନ୍ଦିର ଅଛେ ଦେଖ, ସେଠି ଦିଶୁଛେ। ଚଲ ମନ୍ଦିର ପାଖେ ଯାଉଁ, ଦେଖାମା। ଏଠି ମନ୍ଦିର ଅଛେ ପାହାଡ଼ ଉପରେ, ଦେଖି ପକା ଜାଗା ପୂଜା ପାଏସନ୍ ଚନ୍ଦଲି ପାହାଡ଼ ଉପରେ, ଦେଖି ପକ। ମନ୍ଦିର ଅଛେ ଆମର, ଇନେ ପୂଜା ପାଏସନ୍ ଆମର। ଦେଖି ପକା ଦେ। ପାହାଡ଼ ଉପରେ ମନ୍ଦିର ଅଛେ। ଦେଖି ପକ। ଦେଖି ପକ, ଦିନେ ପୂଜା ପାଠ ହେସି ଇନେ, ଦେଖି ପକ। ଏଟା ଆମର ପୁଷ୍ ପୁନେଇ ଥି ମେଲା ଲାଗ୍ସି, 2 ଦିନ ହେସି ଯାତ୍ରା, ପୁଷ୍ ପୁନେଇ ଯାତ୍ରା ମେଲା ଲାଗ୍ସି ଇନେ, ଦେଖି ପକ। ଦେଖି ପକ, ଇଦି ରାସ୍ତା ଅଛେ ଏନ୍ତା, ଇ ପାଖରେ ପଶ୍ଚିମ ପାଖ ରାସ୍ତା ଏନ୍ତା ଇଦି ବନିଛେ କଂକ୍ରିଟ ରାସ୍ତା, ସିଢ଼ି ରାସ୍ତା ଇଦି ଉତରବାର ଅଛେ। ଚଲ ଦେଖାମା ଇ ପାଖୁ ଉତରି କିରା କେନ୍ତା ବାର ଅଛେ, ଦେଖି ପକ ଇ ପାଖୁ ଏନ୍ତା ରାସ୍ତା ଅଛେ, ଇଦି ସିଢ଼ି ବନିଛେ, ଇ ପାଖ ସିଢ଼ି ଅଛେ, ଇ ପାଖୁ ସିଢ଼ି ବନିଛେ, ପାଖୁ ସିଢ଼ି ରାସ୍ତା ଏ। ଦେଖି ପକ ଏନ୍ତା ରାସ୍ତା ଅଛେ ପାଖୁ। ଇନୁ ଆରମ୍ଭ ହେଇଛେ ଏଟା ଆଦି। ଏଟା ଇ ପାଖ ରାସ୍ତା ଏନ୍ତା ଅଛେ ଆଦି ଏଟା। ଇନୁ ଆରମ୍ଭ ହେଇଛେ। ଇଠାନୁ ଦେଖି ପକ। ହଁ, ଦେ। ଦେଖି ପକ ଇନୁ। ଇଟା ଏନ୍ତା ଅଛେ, ଇ ପାଖୁ ବି ଆସିପାର ମନ୍ଦିର୍ କେ ଚଘବାର୍ ଲାଗି। ଉପରେ ଚନ୍ଦଲି ପାହାଡ଼ କେ ଚଘବାର୍ ଲାଗି ଇ ପାଖୁ ବି ରାସ୍ତା ଅଛେ, ଦେଖି ପକ ଦେ। ଇ ପାଖୁ ଆସିକିରା ଆଦିନୁ ଇଠାନୁ କଂକ୍ରିଟ ରାସ୍ତା ପାଖୁ ଏନ୍ତା ସିଢ଼ି ଚଘବ। ଚଲ ଏଖେନ୍ ଫିର୍ ଚଘିକି ଦେଖାମା। ଉତରି କରି ଦେଖାଲା, ଏଖେନ୍ ଚଘିକି ଦେଖାମା। ଇଟା ସିଢ଼ି ରାସ୍ତା, ଦେଖି ପକ ଇଟା। ଇଟା ସିଢ଼ି ରାସ୍ତା ଅଛେ ଇ ପାଖୁ, ଦେଖି ପକ। ଇଟା ସିଢ଼ି ରାସ୍ତା ଏ। ପାଖୁ ଏନ୍ତା ସିଢ଼ି ରାସ୍ତା ଅଛେ ପାହାଡ଼ ଉପରେ ଚଘବାର୍ ଲାଗି, ଚନ୍ଦଲି ପାହାଡ଼ ଉପରକେ। ଏଟା ସିଢ଼ି ରାସ୍ତାରେ ସେ ମନ୍ଦିରଟା, ପାହାଡ଼ ଉପରର ମନ୍ଦିର ଏ। ଦେଖି ପକ, ତା ରାସ୍ତା ଅଛି ଏଟା। କାଦେ ମନ୍ଦିର ପହଞ୍ଚିବାର ତାକେ ଏନ୍ତା ଅଛି, କଂକ୍ରିଟ ରାସ୍ତା ବନି ଯାଇଛେ ଏଟା। ମନ୍ଦିର, ସବୁ ପାହାଡ଼ ଏ, ପଥର, ଚନ୍ଦଲି ପାହାଡ଼। ଦେଖି ପକ, ଖାଲି ପାହାଡ଼ ଏ, ପଥର ଖାଲି ଦିଶୁଛେ। ଚାଲ ଦେଖାମା ଭଲସେ ଟିକେ। ଖାଲି ପଥର ଏ, ବିରାଟ ପଥର। ଆମର ଚନ୍ଦଲି ପାହାଡ଼ ଦେଖି ପକ। ଏନ୍ତା ଅଛି ଆମର ଚନ୍ଦଲି ପାହାଡ଼ଟା, ସବୁଦିନ ଜଙ୍ଗଲ ଭିଉ ଦିଶବା ଚାରିଆଡ଼େ। ଏଟା ପାହାଡ଼ ଏ, ଆମର ଚନ୍ଦଲି ପାହାଡ଼। ପାହାଡ଼ର ମେନ୍ ଜାଗା ଏ। ସବୁ ଦେଖ, ଭିଉଟା କେନ୍ତା ଦିଶୁଛେ ଦେଖ, ସବୁଆଡ଼େ ପାହାଡ଼। ଦେଖି ପକ, ଚାରିଆଡ଼େ ଭିଉ ଦେଖଉଛେଁ, ଦେଖି ପକ କେନ୍ତା ଦିଶୁଛେ, ଦେଖି ପକ। ଚାରିଆଡ଼େ ଭିଉଟା ଦେଖି ପକ। ଦେଖି ପକ। ଏଟା ଆମର NTPC ଦଲ୍ଲୀପାଲିର। ଦେଖି ପକ ଚାରିଆଡ଼େ ଭିଉ। ଏଟା ସବୁ ପାହାଡ଼ ପଥର ମେନ୍ ଜାଗାକେ ଦେଖି ପକ। ଏଟା ବହୁତ ଭିଡ଼ ହେସି। ଆମର ପୁଷ୍ ପୂର୍ଣ୍ଣିମା ଯାତ୍ରା ଲାଗ୍ସି ମେଲା, ବହୁତ ଭିଡ଼ ହେସି ଏଟା। ଦେଖି ପକ, ଏମିତି ଅଛେ ଜାଗା, ଚନ୍ଦଲି ପାହାଡ଼। ସେଟା ମେନ୍ ରୋଡ଼ ଏ। ଦେଖି ପକ, ଆମର ଚନ୍ଦଲି ପାହାଡ଼। ଗଛ୍ ଖୁଟ୍ ନିନ, ଖାଲି ଯେନ୍ତି ଦେଖବ ପଥର, ଏନ୍ତା ଚଟେନ୍ ପଡ଼ିଛେ ବେଶୀ। ଚନ୍ଦଲି ପାହାଡ଼ ନେ ଖାଲି ଏନ୍ତା ପଥର ଅଛେ, ଏନ୍ତା ପୁରା ବିରାଟ ଉପରେ ଏନ୍ତା ଖାଲି ପଥର ଅଛେ, ଚଟେନ୍ ଜାଗା ଏ। ପକ, ସବୁ ଦି ଆମର ଚନ୍ଦଲି ପାହାଡ଼ର। ଦେଖି ପକ। ଏଖେନ୍ ଉତରୁଛୁଁ, ଦେଖି ପକ, ଚନ୍ଦଲି ପାହାଡ଼ନୁ ମେନ୍ ଗେଟ୍ ଦି ଉତରୁଛୁଁ, ଯେନ୍ ପାଖୁ ଚଘଲୁ ପାଖୁ ଉତରୁଛୁଁ, ଦେଖି ପକ। ଏନ୍ତା ଅଛି ରାସ୍ତାଟା। ଦେଖି ପକ। ପୁରା ଉତରେନ୍ ଭଲିଆ ଅଛି ଏଟା। ଦେଖି ପକ। ଉତରି ଗଲୁ ତଲକେ। ଦେଖି ପକ ଜାଗା କେନ୍ତା ଅଛି। ତଲକେ ଦେଖି ପକ ଆଦି ଏନ୍ତେ ରାସ୍ତା ହେଇକରି ନେ ଏନ୍ତା ଏନ୍ତେ ଦେଖି ପକ ଆଦି ଉତରି ଗଲୁ ମେନ୍ ଗେଟ୍ କେ, ଦେଖି ପକ। ତ ଦେଖାଲା ଆମର ଚନ୍ଦଲି ପାହାଡ଼। ଏଟା ଆସବାର୍ କେ ଲେଟ୍ ହେଇଗଲା, ଇନେ 12:30 ବଜେ ପହଞ୍ଚିଲୁ, ବହୁତ ଖରା। ଆଜିର ଭିଡ଼ିଓ ଏତ୍କି ନେ, ଫେର୍ ନେକ୍ସଟ ଭିଡ଼ିଓରେ ରହେଲା।